ହ୍ୟାଲୋ ଫ୍ରେଣ୍ଡ, କାଣା ରହେମ ବୋଲଛୁ? ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା। ଠିକ୍ ଭାଇ, ଆମେ ଫାଇନାଲି ଆସିଗଲୁ କେନ୍ନେକେ? ରାଣୀ ଡୁଡୁମା। ଡୁଡୁମା ନାଇଁ ସେ, ରାଣୀ ଡୁଡୁମା। ତ ରାଣୀ ଡୁଡୁମାଟା ବାଟରେ ପଡ଼ବା। ତ ଫାର୍ଷ୍ଟରେ, ସେକେଣ୍ଡରେ ପଡ଼ବା ଆପଣଙ୍କର ଡୁଡୁମାଟା। ତ ଇନ ଜଳପ୍ରପାତ, ଇନ ତାର ପୁରା ପରିବେଶ, ତାର ଯେନ୍ ଝରଣା, ଇଟା ମାନେ ଦେଖିକରି ପୁରା ମନ ପ୍ରଫୁଲ୍ଲ ହେଇଯିବା ପୁରା। ଦେଖନ୍ ପୁରା କେନ୍ତା ପୁରା ଝର୍ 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 ପୁରା ପାଣି ପୁରା ପଡୁଛେ, ଏନ୍ତା ଲାଗୁଛେ ଯେ ପୁରା ଏରିଆ ନାଇଁ କହନ୍ ନା। ମୁଇଁ ବାଇକ୍‌ରେ ଏକା ଗଲି ଆର୍ ବାଇକ୍‌ରେ ଏକା ଆସ୍ଲି। ବାକି ନିକେ ଏତେ ବଢ଼ିଆ ଲାଗଲା ଯେ ସେ ୱାଟରଫଲ୍ ହେଲା। ତ ଏଇନାକେ ପୁରା ପାଖ୍କେ ଆପଣ ଯାଇପାରବେ। ଡୁଡୁମାରେ ତ ଆପଣ ପାଖ୍କେ ଯାଇ ନାଇଁ ପାରନ୍, ବାକି ରାଣୀ ଡୁଡୁମାରେ ପୁରା ପାଖ୍କେ ଯାଇପାରବେ। ତ ପୁରା ବହୁତ ବଢ଼ିଆ। ସେନେ ବାଟରେ ଆପଣଙ୍କର ଏ ଛକରୁ ଆପଣଙ୍କର 25 କିଲୋମିଟର ଅଛେ ମାତ୍ର। କୁନ୍ଦଲି ଛକ ବୋଇଲେ ଜୟପୁରରୁ ସିଧା ଆସବେ କୁନ୍ଦଲିକେ ଆର୍ ଇଆଡ଼େ ଆଇବେ। ଯଦି ସିଆଡ଼ୁ ଯଦି ଆସବେ ଜୟପୁରରୁ ଡାଇରେକ୍ଟ ଆର୍ ଗୋଟେ ଲାଇନ୍‌ରେ ଯଦି ଆସବେ ବୋଇଲେ ସିଧା ଆସବେ ସେନେକେ, ସିଧା ଡାଇରେକ୍ଟ ଡୁଡୁମା ପଡ଼ବା। ଫାର୍ଷ୍ଟ ଡୁଡୁମା ଦେଖିଦେବେ, ତାପରେ ରାଣୀ ଡୁଡୁମା ଆସବେ। ଆର୍ ଇଆଡ଼େ ବାହାରି କରି ଇଆଡ଼େ ପଲାବେ, ସମାନ ବାଟ ଏକା। ତ ପୁରା ପ୍ରାକୃତିକ ପରିବେଶ ପୁରା ବହୁତ ସୁନ୍ଦର, ପୁରା ବହୁତ ମସ୍ତ ଲାଗଲା, ପୁରା ମନୋରମ ଦୃଶ୍ୟ। ତ ବହୁତ ବଢ଼ିଆ ଲାଗଲା। ରାଣୀ ଡୁଡୁମାରେ ଆପଣ 20 ଟଙ୍କା ଲେଖା ଟିକଟ୍ କରବେ, 20 କି 30 ଅଛେ। ଆଉ ତାପରେ ବାଇକ୍ ଏଇଟା ମାନେ ଫ୍ରି ଅଛେ, ସେନେ ବାହାରେ ରଖିଦେଇକିନା ଆପଣ ଗାଡ଼ି ବାହାରେ ରଖିଦେଇକରି ଆସବେ, ଆପଣକେ ଗରିଲା ଆପଣକେ ସ୍ୱାଗତ କରବା। ଗରିଲା ଗୋଟେ ବହୁତ ବଢ଼ିଆଟା ଗୋଟେ ଅଛେ, ବନା ହେଇଛେ। ଏଇଟା ଏକା ଏଣ୍ଟ୍ରି ଗେଟ୍। ତ ଏ ଭିତରେ ଗଲେ ହିଁ ଜାନିପାରବେ ଯେ କେନ୍ତା ଆକ୍ଚୁଆଲି ଅଛେ। ତ ଏଇଟା ତ ମୁଇଁ ପରେ ଆସଲି, ଆସଲା ବେଲେ ଏଇନେ ଭିଡ଼ିଓ ବନାଲି। ବାକି ଗଲା ବେଲେ କାଣା ହେଲା କି ଗରିଲାର ତଲେ ଦୁଇଟା ମାଉସୀ ବସିଛନ୍, ସେନେ ଆପଣଙ୍କର କାକୁଡ଼ି ମିଲିଯିବା, ତାରପରେ ଆପଣଙ୍କର ବାଦାମ ମିଲିଯିବା, ଚିନା ବାଦାମ। ତ ସେନେ ଖାଇବେ। ଭିତରକେ ପଲିଥିନ୍ ନୋ ଏଣ୍ଟ୍ରି, ବିନା ପଲିଥିନ୍‌ରେ ଆପଣ ଯିବାର ପଡ଼ବା। ଖାଲି ପ୍ଲାଷ୍ଟିକ୍ ବୋଟଲ୍, ପାଣି ବେଲେ ଖାଲି ନେଇ ପାରବେ, ଆର୍ କିଛି ନାଇଁ। ଟୋଟାଲ୍ ଭିତରକେ ନୋ ଏଣ୍ଟ୍ରି। ତ ଯାହା ବି ହେବା ସେନେ ଦନାରେ ମିଲୁଛେ, ବଢ଼ିଆ ଲାଗୁଛେ। ଏଇଟା ତାଙ୍କର ଗାର୍ଡେନ୍ ଏଇଟା ଦେଖନ୍, ମସ୍ତ ଲାଗୁଛେ। ରାଣୀ ଡୁଡୁମାଟା ସବକର୍ ପୁରା ବେଷ୍ଟ ଲାଗଲା ଏରିଆ, ବହୁତ ବଢ଼ିଆ। ଘଞ୍ଚ ଜଙ୍ଗଲ, ପାହାଡ଼ ଉପରେ ପାହାଡ଼ ପୁରା ଲଦି ହେଇଛେ, ତାର ଭିତରେ ଉପରକେ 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 ଚଢ଼ବେ। ତ ଏଇନେ ରାଣୀ ଡୁଡୁମାଟା ଆକ୍ଚୁଆଲି